ନମସ୍କାର, ଜୁହାର, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ମୁଇଁ ବି ଭଲ୍ ଅଛେଁ, ଆଶା କରୁଥିମି ଆପଣମାନେ ବି ଭଲ୍ ଥିବେ। ଆଉ ଆଜିର୍ ଭିଡିଓରେ ମୁଇଁ କାଣା କଲି ଯେ ଆପଣକେ ଦେଖାମି। ଆକ୍ଚୁଆଲି ମୋର୍ କାମଟେ ଥିଲା ବେଲେ ମୁଇଁ ଯାଇଥିଲି ସୁନା ଦୁକାନ ଟିକେ, ସୁନା ଦୁକାନ, ସୁନାରୀ ଦୁକାନ। ଆମର୍ ରିଲେଟିଭ୍ ଜଣେ ଲାଗବେ, ଦାଦାଟେ, ତାଙ୍କର୍ ଦୁକାନକେ ଯାଇଥିଲି। ମୋର୍ ମା ଲାଗି ଆନି ଯାଇଥିଲି ରୂପାର୍ ଚେନ୍ଟେ, ବେଲେ ମୋତିର ଚେନ୍, ଆଉ ଗୁଟେ ମୋର୍ ଲାଗି ମଙ୍ଗଳସୂତ୍ରଟେ, ବେଲେ ମୋର୍ ମଙ୍ଗଳସୂତ୍ର ଛିଡ଼ି ଯାଇଥିଲା, ବେଲେ ହେଟା ଗୁଟେ ଦେଇଥିଲି ବନାବା ଲାଗି। ତାପରେ ମଙ୍ଗଳସୂତ୍ର ବନାଲୁ, ମାର୍ଟା ବି କାନଟା ଗୁଟେ ଥିଲା, କାନଟା ଗୁଟେ ବନେଇଥିଲେ ବେଲେ ସେ କାନଟା ବି ଆନଲି। ଆଉ ଦେଖାମି ଆପଣକେ ମୋର୍ ମଙ୍ଗଳସୂତ୍ର କେନ୍ତା ଦିଶୁଛେ ଯେ, ଆଉ କମେଣ୍ଟରେ ବି ବତାବେ କେନ୍ତା ଦିଶୁଛେ ମୋର୍ ଚେନ୍ ବାଲା ମଙ୍ଗଳସୂତ୍ର ଆଉ ମାର୍ ଚେନ୍। ଭଲ୍ ଲାଗଲା କି ନି ଯେ କମେଣ୍ଟ କରି କରି ସିଓର ବତାବେ। 2000 years later. ତାପରେ ଇଟା ମୁଇଁ ଆକ୍ଚୁଆଲି ଦୁକାନ ଆଇଲି, ଟେଲର ଦୁକାନ। ମୋର୍ ଡ୍ରେସ୍ଟେ ସିଲାବାର୍ ଥିଲା, ବହୁତ ଦିନର୍ ଡ୍ରେସ୍ ରହିଯାଇଥିଲା, ବାକି ମୁଇଁ ଯିମି ଯିମି ବୋଲିଥିଲି, ଦୁକାନ ଯାଇ ନାଇଁ ପାରୁଥି। ବେଲେ ଇଟା ଆକ୍ଚୁଆଲି ମୁଇଁ ଗାଁ ଗୁଟେ ବି ଯିବାର୍ ଅଛେ, କେନ୍ ଗାଁ ଯିମି ଯେ ଆପଣକେ ଫେର୍ ଆଗ୍ରର୍ ଭିଡିଓରେ ବତାମି। ଆଉ ମୋର୍ ଚ୍ୟାନେଲ୍କେ ଏନ୍ତା ଦେଖୁଥିବେ, ମୋର୍ ଭିଡିଓକେ ଦେଖୁଥିବେ, ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁଥିବେ ବେଲେ ଜାନିପାରବେ ମୁଇଁ କେନ୍ ଗାଁ ଯିମି ଯେ। ଆଉ ଭଲ୍ କାମଟେ ଲାଗି ଯିମି, ହେଟା ବି କହେମି ଆପଣକେ। ବେଲେ ମୋର୍ ଲାଗି ତ ବହୁତ ବଡ଼୍ କାମଟେ ହେଟା। ବହୁତ ଦିନୁ ୱେଟ୍ ବି କରିଥିଲି ହେ ଜିନିଷର୍ ଲାଗି, ବେଲେ ଫାଇନାଲି ହେଟା ହେବା। ବେଲେ ଯିମି, କେନିକେ ଯିମି କାଣା ଯେ ଆପଣକେ ଆଗକେ ବତାମି। ଆଉ ଇଟା ମୋର୍ ଡ୍ରେସ୍ ଏ ଦେଖୁନ୍। ଆଉ ଦାଦା ମୋର୍ ନାପ୍ ନଉଛନ୍। ମକେ ଆକ୍ଚୁଆଲି ଡ୍ରେସ୍ ଆକ୍ଚୁଆଲି ରାଉଣ୍ଡ ପେଟରେ ଦରକାର ଥିଲା, ତ କପଡ଼ା ହେବା ନି ହେବା ବୋଲିଥିଲେ, ଫିର୍ ବି ଟ୍ରାଏ କରମି, ହେବା ବେଲେ କରିଦେମି ବୋଲିଥିଲେ ଦାଦା। ତ ଡ୍ରେସ୍ ବି କେନ୍ତା ଦିଶୁଛେ ଯେ କହେବେ କମେଣ୍ଟରେ, ସମ୍ବଲପୁରୀ ଡ୍ରେସ୍। ଆଉ ଡ୍ରେସ୍ ସିଲେଇକିନା ଆନଲା ପରେ ବି ମୁଇଁ ଦେଖାମି ଆପଣକେ ମାନକେ କେନ୍ତା ଦିଶୁଛେ କାଣା ଯେ। ତାପରେ ଟେଲର ଦୁକାନୁ ଇଟା କାମ ସରଲା ପରେ ଫିର୍ କପଡ଼ା ଟିକେ ଖଙ୍ଗଲା ଆକ୍ଚୁଆଲି, ବେଲେ କପଡ଼ା ଟିକେ ସର୍ଟ ପଡ଼ଲା ଯେ ମୁଇଁ ଫିର୍ ମ୍ୟାଚିଂ କପଡ଼ା ନେବାର୍ ଲାଗି ଦୁକାନକେ ଆଇଲି। ବେଲେ ସେ ଦାଦା କହିଲେ କି ମୁଇଁ ଯଦି ଲଗାମି ବେଲେ ତମକେ ଫିର୍ ପସନ୍ଦ ଆଏବା ନି ଆଏବା, ତମର୍ ପସନ୍ଦରେ ଏକା ଆନ, ମୁଇଁ ସିଲେଇ ଦେମି ବେଲା କି ହେଟା ଫିର୍ ମୁଇଁ ମ୍ୟାଚିଂ କପଡ଼ା ଆନିଗଲି। ଆଉ ହେ ବାହାନାରେ ଡ୍ରେସ୍ ବି ଗୁଟେ ଦୁଇଟା ଦେଖିଥିଲି। ତ ଦେଖୁନ୍ କେନ୍ କେନ୍ ଡ୍ରେସ୍ ଦେଖିଲି କାଣା ଯେ, ଆଉ କେନ୍ ମ୍ୟାଚିଂ କପଡ଼ା ବି ଆନଲି ଯେ ଦେଖିବେ। ଆଉ ତାର୍ ମ୍ୟାଚିଂର ଆକ୍ଚୁଆଲି ଲେଗିଙ୍ଗସଟେ ବି ଦେଖିଲି, ଭଲ୍ ଲାଗଲା ବେଲେ ଲେଗିଙ୍ଗସଟେ ବି ଆନଲି। ଆଉ ଇ ଡ୍ରେସ୍ ମାନେ ଦେଖିଲି। ଦେଖୁନ୍, ଏନ୍ତା ଡ୍ରେସ୍ଟେ ଆକ୍ଚୁଆଲି ମୋର୍ନେ ଅଛେ ଯେ ତାର୍ ଉନ୍ନି ଅଲଗା ଅଛେ, ଉନ୍ନି ପୁରା ପ୍ଲେନ୍ ଅଛେ। ଇ ଡ୍ରେସ୍ ଥିଲା ପ୍ରାଇସ୍ 1100। ସେମ୍ କଲର୍ ଦୁଇଟା ଏକା, 1100। ଆଉ ଆହୁରି ବି ଭଲ୍ ଭଲ୍ଟା ଅଛେ। ମତେ ବ୍ଲୁ ଆଉ ହ୍ୱାଇଟ୍ ଗୋଟେ ଯେନ୍ ଦେଖାବେ, ହେ ଡ୍ରେସ୍ଟେ ବି ଭଲ୍ ଲାଗୁଥିଲା, ଇଟା ଯେନ୍ଟା ବ୍ଲୁ ଆଉ ହ୍ୱାଇଟ୍। ମୁଇଁ ଇଟା ବି ଆନ୍ମି କାଁ ଭାବୁଥିଲି, ବାକି ମତେ ପ୍ରାଇସ୍ ଟିକେ ଜହ ଲାଗଲା। ମିଟର 600 ଟଙ୍କା ଥିଲା। ଆପଣକେ ପ୍ରାଇସ୍ କେନ୍ତା ଲାଗୁଛେ ଯେ କହେବେ। ମତେ ତ ବହୁତ ଅଧିକା ଲାଗଲା ପ୍ରାଇସ୍। ଆପଣକେ କେନ୍ତା ଶସ୍ତା କି ମହେଙ୍ଗା ପଡ଼ଲା ଯେ କହେବେ। ଆରୁ ବି ଥିଲା। ଏବେ ଆକ୍ଚୁଆଲି ମୁଇଁ ସମ୍ବଲପୁରୀ ଡ୍ରେସ୍ ଦୁଇଟା ତିନିଟା ଘିନିଥିଲି ବେଲେ ନାଇଁ ଆନିନ। ପହଲା ହେଟା ସିଲାସି, ତାପରେ ଆନ୍ମି ଭାବଲି। ବାକି ମୁଇଁ ମ୍ୟାଚିଂ ଇତାର କପଡ଼ା ବି ଖୋଜୁଥିଲି, ନାଇଁ ମିଲଲା। ଲାଷ୍ଟରେ ବହୁତ କଷ୍ଟେ ମିଲଲା। ଫେର୍ ବି ଆର୍ ଗୁଟେ ଦୁଇଟା ଡ୍ରେସ୍ ଦେଖଲି। ଦୁକାନ ଗଲେ ତ ଡ୍ରେସ୍ ଦେଖବାର୍ ଲାଗି ମନ୍ ଏକା ଲାଗ୍ସି, ଆର୍ ଟୁକେଲ୍ ମାନକର୍ ତ ହେ କାମ୍ ଏକା ଥିସି। ଯାଏସନ୍ ଦୁକାନକେ, ଦେଖସନ୍ ଡ୍ରେସ୍, କାମ୍ ଥୋ କି ନି ଥୋ, ତାଙ୍କେ ଯଦି ଭଲ୍ ଲାଗଲା ବେଲେ ଟିକେ ଦେଖିଦେବେ, ଆର୍ ଭଲ୍ ଲାଗଲେ ଧରି ବି ଆନସନ୍, ଆର୍ ଯଦି ଭଲ୍ ନି ଲାଗବା ବେଲେ ଛାଡ଼ି ବି ଦେସନ୍। ତ ମୁଇଁ ବି ହେନ୍ତା ଟିକେ ଦେଖଲି ଗୁଟେ ଦୁଇଟା ଡ୍ରେସ୍, ଆଉ ତାପରେ ମ୍ୟାଚିଂ କପଡ଼ା ଧରିକିନା ଆଏଲି। ତ ଫାଇନାଲି ମତେ ମ୍ୟାଚିଂ କପଡ଼ା ମିଲଲା। ଇଟା ପ୍ୟାଣ୍ଟ ଗୁଟେ ଆନଲି। ମତେ ଆକ୍ଚୁଆଲି ସିଲାଲା ପ୍ୟାଣ୍ଟ ହେତ୍କି ଭଲ୍ ନାଇଁ ଲାଗଲେ। ଲେଗିଙ୍ଗସ୍ ନାଇଁ ତ ପ୍ଲାଜୋ ଏକା କମ୍ଫର୍ଟ ଲାଗ୍ସି ବେଲେ ମୁଇଁ ଲେଗିଙ୍ଗସ୍ ମିଲଲା ବେଲେ ଲେଗିଙ୍ଗସ୍ଟେ ଇଟା ଆନଲି। ଆଉ ତାର୍ ମ୍ୟାଚିଂର କପଡ଼ା ଟିକେ ଆନିଛେଁ, ବର୍ଡର ଫୋର୍ଡର କରବାର୍ ଲାଗି ଯେନ୍ଟା କି। ଆଉ ତାପରେ ମୁଇଁ ଇଟା ଘରକେ ରିଟର୍ନ କଲି। ଘରକେ ରିଟର୍ନ କରିକିନା ମା'କେ ଫିର୍ ଦେଖାଲି ସବୁ ସାମାନ, ମା'ର୍ କାନର୍ଟା ବି ଆନିଥିଲି। ତ ଇଟା ମୁଇଁ ଘରକେ ଜଷ୍ଟ ଏଣ୍ଟ୍ରି କଲି, ଆଉ ମା ବସିଥିଲେ ବେଲେ ମା'କେ କାନର୍ଟା, ମୋର୍ ଚେନ୍ ସବୁ ଦେଖାଲି। ତ ମୋର୍ ଭିଡ଼ିଓ କେନ୍ତା ଲାଗଲା ଯେ କହେବେ, ଆଉ ଯଦି ଆଗକେ ବି ମୁଇଁ କାଣା କାଣା କରବି, କେନ୍ ଗାଁ ଯିବି, କାଣା କରବି, କେନ୍ଥିର୍ ଲାଗି ଯିମି ଯେ, ହେଥିର୍ ଲାଗି ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ ବି କରିଦେବେ, ଆର୍ ଭିଡ଼ିଓକେ ଲାଇକ୍, ସେୟାର ଆଉ କମେଣ୍ଟ କରବେ। ତ ଆଜିର୍ ଭିଡ଼ିଓରେ ଏତ୍କି ଏକା ଅଛେ। ନେକ୍ସଟ ଭିଡ଼ିଓ ଫିର୍ କାଲି ଦେଖମା। ବାଏ, ଟାଟା।